ଗୁଡ୍ ମର୍ଣ୍ଣିଂ, ଜୁହାର। ସକାଲର ଟାଇମ୍ ହଉଥିଲା, ମୁଇଁ ଦୁଆର ବନ୍ଧାବାର୍ ଲାଗି ପ୍ରିପାରେସନ୍ କରୁଥିଲି, କାରଣ ବାଢ଼ୁନ୍ ଧରବ, ଚପଲ ପିନ୍ଧବ, ତେନେ ଯାଇକରି ତ ଦୁଆର ବନ୍ଧାବାର୍ ହେବା। ତ ମୁଇଁ ଝିଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଭିଡ଼ିଓରେ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ନାଇଁ ପାସରି କରି କରିଦେବେ। ଚ୍ୟାନେଲ୍କେ ଯଦି କିଏ ନୂଆ ଆସିଛନ୍, ସବସ୍କ୍ରାଇବ୍ କରିଦେଇଥିବେ, ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଦେଖବାର୍ ଲାଗି ଭଲ୍ ଲାଗ୍ସି ହେଲେ। ଯଦି ଭଲ୍ ନାଇଁ ଲାଗେ ହେଲେ କିନି ବିଲକୁଲ ସବସ୍କ୍ରାଇବ୍ ନାଇଁ କରବେ। କେନ୍ଥିର୍ ଲାଗି ଦେଖ, ସବସ୍କ୍ରାଇବର ତ ଏତ୍କି ସାରା ଥିସନ୍, ଲେକିନ୍ ଭ୍ୟୁ ତ ବିଲକୁଲ ବି ନାଇଁ ଯାଏ, ହେଥିର୍ ଲାଗି ଆପଣମାନଙ୍କୁ କହୁଛେଁ। ତ ପହଲା ତ ମୁଇଁ ଦୁଆରକେ ବନ୍ଧେଇ ପକଉଛେଁ। ଆରୁ ଦେଖ, ବର୍ଷା ଦେଲେ ମୁଇଁ ସତ୍ କଥା କହବାକେ ଗଲେ ମୁଇଁ ନାଇଁ ବନ୍ଧାଏ, କାରଣ ବର୍ଷା ଦେଲେ ବନ୍ଧାଲେ କି ନାଇଁ ବନ୍ଧାଲେ ସମାନ କଥା ଏ। ତ ଇଟା ବର୍ଷା ନାଇଁ ଦେବାର୍, ହେଥିର୍ ଲାଗି ମୁଇଁ ଆଜ୍ ବନ୍ଧେଇ ଦଉଛେଁ। ସବୁ ଦୁଆର ଆଡ଼ୁ ସବୁକେ ପୁରା ବନ୍ଧା ବନ୍ଧି କରିଦେନି। ଆର୍ ଆମର୍ ଦୁଆରକେ ବନ୍ଧାଲେ କି ନାଇଁ ବନ୍ଧାଲେ ବି ସମାନ କଥା ହିଁ ଲାଗ୍ସି, କାରଣ ଗଛର୍ ପତର୍ ମାନେ ପଡ଼ିକରି ମାଏଟ୍ରେ ପୁରା ଲଟକି ଯାଇଥିସି, ଆର୍ ସଫା ତ ବିଲକୁଲ ଦିଶେ ନାଇଁ। ଆର୍ ସଫା ନାଇଁ ଦିଶଲେ ବନ୍ଧେଇ କରି କେନ୍ଲା ପାଇ ଲାଗ୍ସି। ତ ଘର୍ ଦୁଆରକେ ବନ୍ଧେଇ ପକାଲି, ବନ୍ଧେଇ ସାରଲା ପରେ ଆସ୍ନି, ପଲଙ୍ଗ ଖଟ୍କେ ବି ଇଟା ମୁଇଁ ଫାପରି ଦଉଛେଁ। ତ ଗାଧି ବୁଡ଼ି ସାରିଥିଲି ନା, ଗାଧି କରି ଆସ୍ଲା ପରେ କିନି ଯେନ୍ ଷ୍ଟାଇଲ୍ ମାରୁଛେଁ ଯେ କହ ନାଇଁ ନା। ତ ମତେ ଜଣେ କମେଣ୍ଟ କରିକରି କହୁଥିଲେ ଯେ ତମର୍ ଇ ମନ୍ଥର ପେମେଣ୍ଟ ଆସ୍ଲା ନା କି ନାଇଁ ଆସି ବୋଲିକରି। ତ ମୁଇଁ କିନି ଗୁଟେ ଭିଡ଼ିଓ ସୁଟ୍ ବି କରିଥିଲି ଯେ ମୋର୍ ପେମେଣ୍ଟ ଆସ୍ଲା ନା ବୋଲିକରି, ଲେକିନ୍ ସେନ ମୋର୍ ମୁହଁ ଏତେ ବତରେ ଫନ୍ ଫନୁଥିଲା, ଜର୍ ଏତେ ପ୍ରକାର ହଉଥିଲା ଯେ ମୁଇଁ ସେ ଭିଡ଼ିଓକେ ପୋଷ୍ଟ ହିଁ ନାଇଁ କଲି। ତ ମୋର୍ ଇ ମନ୍ଥର ପେମେଣ୍ଟ ଆସି ସାରଲା ନା, ମାନେ ଯେନ୍ ଗଲା ମାସ୍ର ପଇସା ନେଇକେ ଆସି ସାରଲା ନା, ସେଟା ମୋର୍ ପଡ଼ିଥିଲା ନୂଆଖାଇ ଆଘୁ ପଡ଼ିଥିଲା। ଯେନ୍ତା କି ଦେଖ, 22 ତାରିଖ ଦିନ କିନି ମେସେଜ୍ ଆଇସି ଯେ ତମର୍ ପଇସାଟା ଆମେ ପଠେଇ ସାରନୁ ନା, ଆରୁ 25 ତାରିଖ ଭିତରେ ତମରଟା 25ରୁ 26 ତାରିଖ ତକ ମିଲିଯିବା ବୋଲି। ତ ଦେଖ, 25-26 ବେଲକେ କିନି ଶନିବାର ରବିବାର ଥିଲା, ତ ସେଥିର୍ଲାଗି ମୋର୍ ପଇସା 22-23 ଭିତରେ ପଡ଼ି ସାରିଥିଲା ନା। ତ ଏଇଥର ପଇସା କେତେ ଆସିଥିଲା ବୋଲିକରି ତ ଆପଣମାନେ ମନ୍ ଭିତରେ ଭାବୁଥିବେ। ତ ମୁଇଁ ଇନିକେ କିନି ସ୍କ୍ରିନସଟ୍ ଗୁଟେ ଦେଇଦେସି। ବାକି 800 ଟଙ୍କା ଗୁଟେ ମୋର୍ କଟିଗଲା। ଏତ୍କି ଟଙ୍କା ଆସ୍ବାର୍ କଥା, ଇନୁ ବି ଅଧିକା ଆସ୍ବାର୍ କଥା, ଲେକିନ୍ କିନି 800 ଟଙ୍କା ଗୁଟେ ମୋର୍ କଟିଗଲା, ସେଥିର୍ଲାଗି ଟିକେ କମ୍ ଆସ୍ଲା। କେନ୍ଥିର୍ ଲାଗି କଟ୍ଲା, କାଣା ହେଲା, ମୁଇଁ ବି ବୁଝି ନାଇଁ ପାରବାର୍। ମୁଇଁ ଯାଇକରି କିନି ଆକାଉଣ୍ଟ ବି ଚେକ୍ କରାମି ବୋଲି ଭାବୁଛେଁ, ଲେକିନ୍ ଯାଇ ନାଇଁ ପାରୁଛେଁ। ତ ଇ ପ୍ରକାର ମୋର୍ କିଛି ଇଥରର ପେମେଣ୍ଟ ହେଇଥିଲା। ଆର୍ ଗୁଟେ କଥା, ଇ ଯେନ୍ ସ୍କ୍ରିନସଟ୍ ଦେଖୁଛନ୍, ଇଟାକେ ବହୁତ ଭଲସେ ଟିକେ ପଢ଼ି ପକାବେ, କାଏଁଥିର୍ ଲାଗି କି ଅଟକେଇ କରି ଭିଡ଼ିଓକେ ବି ପଢ଼ି ପକାବେ, କାରଣ ଆଗେ ଯେନ୍ ଆପଣମାନେ ଜାନିଥିବେ, କୌଶଲ ସୁନ୍ଦରୀ ବୋଲିକରି ଗୁଟେ ପ୍ରୋଗ୍ରାମ ହଉଥିଲା, ଯେନ୍ଟା କି ଅନଲାଇନ୍ ସିଲେକ୍ସନ୍ ହେଇକରି ଅଫଲାଇନ୍ରେ ସେନ ପ୍ରାଇଜ୍ ମାନେ ମିଲୁଥିଲା। ତ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ଯେନ୍ଟା କି ନିରୁ ମିଡ଼ିଆରେ ଆଗ ପୋଷ୍ଟ ହଉଥିଲା, ସେଟା ଏବେ AR ପ୍ରଡକ୍ସନରେ ପୋଷ୍ଟ ହେବା ସେ ଭିଡ଼ିଓ ମାନେ। ଯଦି ଆପଣମାନେ ଇଚ୍ଛୁକ ଅଛନ୍, ତ ମତେ କମେଣ୍ଟ କରବେ। ମୁଇଁ ଇ ବାବଦରେ ଗୁଟେ ବହୁତ ଭଲ୍ ସେ ଗୁଟେ ଭିଡ଼ିଓ ବନେଇ କରି ପୋଷ୍ଟ କରମି, ଆପଣମାନଙ୍କ ସଙ୍ଗେ ସେୟାର କରମି। ତ ପହଲା ତ ମୁଇଁ ଗ୍ୟାସ୍ ପତରକେ ପୁଛି ଦେଇଥିଲି, ତାପରେ ଘରକେ ବନ୍ଧେଇ ଦେଇଥିଲି। ଗାଧି କରି ଆସ୍ଲା ପରେ ଏଖା ମୁଇଁ ବନ୍ଧା ଚତରା କରସି। କେନ୍ଥିର୍ ଲାଗି ଦେଖ, ଦେବ୍ ଆମର୍ ବଜାର ଯାଏସନ୍, ନାହେଲେ ଫେର୍ ନାଇଁ କହେବେ ଯେ ବୁଆ କେନ୍ତା ଫୁରିଟା ଗୁଟେରେ ଆରୁ ଗାଧି କରି ଆସ୍ଲେ ଯାଇକରି ଘର୍ ଦୁଆରକେ ବନ୍ଧଉଛେ ବୋଲିକରି। ତ ଦେଖ, ଦେବ୍ ବଜାର ଯାଇ ସାରଲା ପରେ କିନି ମୁଇଁ ତାପରେ ଯାଇକରି ଗାଧି ପକାସି ଜଲ୍ଦି କରି। ନଦୀର୍ ପାଏନ୍ ଆଇସି, ଆର୍ ନଦୀର୍ ପାଏନ୍ ଯଦି ପଲେଇ ଯିବା ବେଲେ ଫେର୍ ଚୁଆନୁ ଘିଚି କରି ଗାଧବାକେ ପଡ଼ବା, ନାହେଲେ ନୁଆତକେ କି ସରକେ ଗାଧି ଯିବାର୍ ଲାଗି ପଡ଼ବା। ହେଥିର୍ ଲାଗି ଘରର୍ କାମ୍ ପଛେ ଥାଉ, ବାହାରର୍ କାମ୍ ସାରି ଦେସି, ତାପରେ ନେଇକା ମୁଇଁ ଗାଧି ପକାସି। ଗାଧି ସାରଲା ପରେ କିନି ଚାହା ପାଏନ୍ ବନାସି, ଘର୍ ଦୁଆର୍ ବନ୍ଧେଇ ଦେସି, ତାପରେ ଚାହା ପାଏନ୍ ବନାସି। ତ ଆଏଜ୍ କିନି ମୁଇଁ ବନାମି ମ୍ୟାଗି। ତ ମ୍ୟାଗି ବନାବାର୍ ଲାଗି ପହେଲା ଟିକେ ତେଲ୍ ବାହାର୍ କରି ପକାନି। ଧର ଟିକେ ସେ ଯେନ୍ 2 କେଜିଆ ଯେନ୍ ଡବା ନେଇକା ହେଟା ଗୁଟେ ଆନିଥିଲେ, ତ ଏଖା ସାଙ୍ଗେ ଢାଲି ଦେବା ବୋଲେ କିନି ଭୁଲକୋ ଢାଲି ହେଇଯାଏସି। ହେଥିର୍ ଲାଗି ପହେଲା ସେ ଛୋଟା ବୋତଲରେ ଇଟାକେ ବାହାର୍ କରି ପକାନି। ଭୋକ୍ ଲାଗୁଥିଲା, କଦଲୀ ଗୁଟେ ବି ଖାଇଦେନି ସେ ସାଙ୍ଗେ। ତାପରେ କିନି ପିଆଜ୍, ମିର୍ଚା, ପାତଲଘଣ୍ଟାକେ ଭାଜି କରି ଇଟା ମୁଇଁ ବନେଇ ଦଉଛେ ଇପି। ମ୍ୟାଗି ଟିକେ ଭଲ୍ ନାଇଁ ଲାଗେ, ଇପି ବନାସି, ଲେକିନ୍ ମ୍ୟାଗିଟା ମୁହଁ ଉପରେ ବସି ଯାଇଛେ ନା ବେଲକେ କିନି ମ୍ୟାଗି ମ୍ୟାଗି ହେଉ ଦେସୁଁ। ତ ଆପଣମାନେ ଭଲସେ କରି ପଢ଼ବେ, କୌଶଲ ସୁନ୍ଦରୀର କେନ୍ କେନ୍ ଉପହାର ଅଛେ, କେନ୍ ପ୍ରକାର ଏଟା ସିଲେକ୍ସନ୍ ହେବା, କେନ୍ ପ୍ରକାର କାଣା ହେବା, ସବୁ ସେନ ଲେଖା ହେଇଛେ। ବହୁତ ଭଲସେ ମୋର୍ ଭିଡ଼ିଓକେ ଟିକେ ଲଟକେଇ ଦେବେ ଆର୍ ତାପରେ ପଢ଼ବେ। ପଢ଼ି କରିକିନି ସେନ କେନ୍ତା କେନ୍ତା କାଣା କରାଯାଏସି, ଭଲସେ କରି ପଢ଼ବେ। ଆରୁ ଦେଖ, ମୁଇଁ କିନି ଇଛନ ବେଲକେ ଭଏସ୍ ଓଭର୍ ଟିକେ ଦେଇ ନାଇଁ ପାରୁଛେଁ କି ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରି ନାଇଁ ପାରୁଛେଁ, ସେଥିର୍ ଲାଗି କିନି ମୁଇଁ ଯେନ୍ ପିକ୍ଚର୍ ନାଇଁ ଅଛି କେ, ସେ ପିକ୍ଚରଟା ଲଟକେଇ ଦେଇଛେଁ ଯେ ଆପଣମାନେ ପଢ଼ି ପାରବେ ବୋଲିକରି। କାରଣ ଆଏଜ୍ କେନ୍ ଆର୍ କେନ୍ ନାଇଁ ପଢ଼ଲା ଲୋକ୍ ଅଛେ କାଁ କହ? ସଭେ ତ ପଢୁଛନ୍। ତ ଇନ ତାପରେ କିନି ମୁଇଁ ମ୍ୟାଗି ଟିକେ ବନେଇ ପକେଇଥିଲି। ଆରୁ ଇନ ଆୟୁ ଅଂଶିକା ତ ଅଛେ ବୋଲେ ତ ଆୟୁ ଖାଲି ଆମର୍ ନାଇଁ ନା, ତ ସେଟାର୍ ଲାଗି ରଖିଦେଇଥିମା। ଆରୁ ଆମେ ଦୁଇ ମା ଝି ଆଗ ଖାଇ ପକାମା। ଆମର୍ ଘରେ ଯଦି କାଣା ଗୁଟେ ବନୁଥିବା, ଅଂଶିକା କିନି ତାର୍ ଖାଇରି ଅଭ୍ୟାସ ନିକେ ମୋର୍ ବାଗି ହେଇଛେ ବାଗି ଲାଗ୍ସି ଯେ କାଣା ଗୁଟେ ହେବାର୍ ଆଗରୁ କିନି ମୁଇଁ ଆଘ ଆଘ ଖାଇ ପକାତି, ଏନ୍ତା ଟାଇପ୍ର। ତ ଇନ କିନି ଟିକେ ହେଇଯାଇଥିଲା। ହେଇଯାଇଥିଲା ନା। ଟିକେ ଆମେ କିନି ଝୋଲିଆ ଝୋଲିଆ ଟାଇପ୍ ହିଁ ରଖ୍ସୁଁ। ପୁରା ସୁଖା ଖଡ଼ଖଡ଼ା କଲେ କିନି ଭଲ୍ ନାଇଁ ଲାଗେ। ସେ କରି ଖାଇବ ବେଲେ ଯଦି ନାଇଁ କେଁ ନାଇଁ ଭଲ୍ ଲାଗୁଥିବା ବେଲେ ଭଲ୍ ନାଇଁ ଲାଗେ। ତ ହେଥିର୍ଲାଗି ଆମେ ଟିକେ ଝୋଲିଆ ଟାଇପ୍ର ରଖ୍ସୁଁ। ତାପରେ ଅଂଶିକାକେ ଦେଇଦେନି। ଭିଡ଼ିଓ ମୁଇଁ ଅନ୍ କରିଛେଁ ବୋଲି ଭାବୁଥିଲି, ଲେକିନ୍ ଅନ୍ ନାଇଁ କରିଥିଲି। ଅଫ୍ କଲି ଯେତେବେଲେ, ହେତେବେଲେ ଜାନ୍ନି ଯେ କିନି ହଁ, ଭିଡ଼ିଓ ହିଁ ନାଇଁ ବନାବାର ବୋଲିକରି। ଏନି ପ୍ରୋବ୍ଲେମ୍ ଗୁଟେ କାଣା ଜାନୁଛ? ଯେତେବେଲେ ମତେ ଭଲ୍ ଲାଗ୍ସି, ହେତେବେଲକେ ମତେ ଆର୍ କିଛି ବି ନାଇଁ ଦିସ୍ସି, ଜାନିଛ କିନି? ମତେ କିନି ବସ୍ କାଣା ଟିକେ ବନାତି, ବନାତି, ବନାତି ଏନ୍ତା ଲାଗୁଥିସି। ତ ଆଜ୍ ସକାଲୁ ତ ମ୍ୟାଗି ବନେଇ କରି ଖାଇ ସାରଲୁ ନା, ଫିର୍ ବି ମୋର୍ ମନ୍ ଭିତରେ ଲାଗୁଛେ ଯେ ବିସ୍କୁଟ୍ ଟିକେ ବନାଲେ କେନ୍ତା ଲାଗତା। ମୁଇଁ କିନି ଆଜ୍ ଭିଡ଼ିଓ ଗୁଟେ ଦେଖୁଥିନି, ଆର୍ ମୁଇଁ କିନି ଭ୍ଲଗ୍ ଭିଡ଼ିଓରେ ଥାଇ କରି ବି ମୁଇଁ ଭ୍ଲଗ୍ ଭିଡ଼ିଓରୁ ବେଶୀ ମୁଇଁ କୁକିଂ ଭିଡ଼ିଓ ଦେଖ୍ସି। କାରଣ ମତେ କିନି କୁକିଂ କରବାର୍ ବହୁତ ହି ଭଲ୍ ଲାଗ୍ସି, ଆର୍ ମତେ କିନି ପସନ୍ଦ ଯେନ୍ଟା ସେ ଜିନିଷଟା ମୁଇଁ କେନ୍ତା ନାଇଁ କରତି ଆର୍ କେନ୍ତା ନାଇଁ ଦେଖତି। ମତେ ବିସ୍କୁଟ୍ ବନାବାର୍, ନମକିନ୍ ବନାବାର୍, ମିଠା ବନାବାର୍, କେକ୍ ବନାବାର୍, ଇ ସବୁ ଜିନିଷ୍ ମତେ ବହୁତ ପସନ୍ଦ। ତୁନ୍ ତରକାରୀ ଭିତରେ ଟିକେ କମ୍ ଜାନ୍ସି, କେଁଥିର୍ଲାଗି ମୁଇଁ ତୁନ୍ ତରକାରୀକେ ବହୁତ କମ୍ ଖାଏସି। ତ କାଣା ବନାଲେ ଠିକ୍ ହେବା କହନ୍? ମୁଇଁ ଭାବୁଛେଁ ବିସ୍କୁଟ୍ ଟିକେ ହିଁ ବନାମି। ସେ ନାନ୍ ଖଟାଇ ଯେନ୍ ନାଇଁ କହେସନ୍ କାଁ, ହେନ୍ତା ଟାଇପ୍ରଟା। ସେନ କିନି ଗୁରସ୍ ଦେଇକରି ବନା ହେଇଥିଲା, ତ ମୁଇଁ ଅମୁଲ ଦେଇକରି ବନାମି ବୋଲୁଛେଁ। ଜାନୁଛ କିନି, ମତେ ଖାଁସି ଆରୁ ମତେ ଭଲ୍ ହିଁ ନାଇଁ ଲାଗୁଥିଲା, ମାନେ ଏନର୍ଜେଟିକ୍ ନାଇଁ ଲାଗୁଥିଲା ମତେ। ଯେତେବେଲେ ମୁଇଁ ନଦୀକେ କାଲି ଗାଧି ଗନି କିନି, ଆର୍ ତାପରେ ଆସ୍ନି, ବାସି ଖୁରେ ଖାଇଲି, କାଖେର୍ ଦୁଇ ତିନିଟା ଖାଇଲି। ତାପରେ କିଛି ଜିନିଷ୍ କିନି ଗରମରୁ ହେସି ତ କିଛି ଜିନିଷ୍ ଥଣ୍ଡାରୁ ହେସି, ଆର୍ ମତେ କିନି ବହୁତ ହି ଗରମ ହେଇଥିଲା ବୁଆ, ସେଥିର୍ଲାଗି ମୋର୍ ଜର୍ ବି ନାଇଁ ଛାଡୁଥିଲା ଆର୍ ମତେ ଭଲ୍ ବି ନାଇଁ ଲାଗୁଥିଲା। ମୁଇଁ ଥଣ୍ଡା ହେଇଥିବା ବୋଲଥିନି, କାରଣ ଜର୍ ହଉଥିଲା, ତାର୍ ସାଙ୍ଗେ ଗନି ମୁଇଁ ନଦୀ ନାକ ବୁଡ଼ି ବୁଡ଼ି ଗାଧି ପକାନି, ଗାଧି କରି ଆସ୍ନି, ଫେର୍ ଘରେ ଓହ୍ଲେ, ସବୁବେଲେ ଚୁଆଁ ସାଲେ ଏଖା, କେବେ ଚପଲ ଧୁଅ, କେବେ ଖୁରିନା ଧୁଅ, କେବେ ଡବା ପତର୍ ଧୁଅ, କେବେ କାଣା ଧୁଅ, ତ ଓଲ୍ ଲାଗିକିନି ମତେ ଥଣ୍ଡା ହେଇଛେ ବୋଲଥିନି, ଲେକିନ୍ ମତେ ଗରମ ହେଇଯାଇଥିଲା, ଆରୁ ସେଥିର୍ଲାଗି ଏଖା କିନି ମୋର୍ ନାଇଁ ଛାଡୁଥିଲା। ତ ମୋର୍ ଯେନ୍ କମଲା ଗୁଟେ ଥିଲା କିନି, ତୁଲି ସାରଲା ପରେ ଆରୁ ମତେ ଇଚ୍ଛା ହଉଛେ ଆର୍ ଗୁଟେ ତୁଲବାର୍ ଲାଗି। ତ ପହେଲା ଯେନ୍ ଦିନ ମୁଇଁ ତୁଲିଥିନି କିନି, ସେଦିନ ଜଗନ୍ନାଥ ମହାପ୍ରଭୁ ନିକେ ପହେଲା ରଖିଥିଲି। ଆରୁ ଏଖା ସାଙ୍ଗେ ହିଁ ତୁଲମା, ଇଟା ଦଶହରା ମାସ୍ ସରିଯାଉ, ଏଖା ସାଙ୍ଗେ ତୁଲମା, ସବକେ ଖଣେ ଖଣେ ଗୁଟେ ଗୁଟେ ଯାହା ଯାହା ହେବା ଦେମି। ତ ବେଶୀ ନାଇଁ ନା, ସାତ ଆଠଟା କି 10ଟା ଏନ୍ତା ଖଣେ ଥିବା, ବେଶୀ ନାଇଁ। ଫେର୍ ତିନିଟା ଅଛେ, ସିଆଡ଼େ ଚାରି ପାଞ୍ଚଟା ଅଛେ, ଏନ୍ତା ସବୁ ଗଛକେ ଦେଖିଲେ କିନି 10ଟା ଖଣ୍ଡେ ଥିବା। ତ ମତେ କିନି ଏନ୍ତା ମୁଇଁ ଜଲ୍ଦି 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 କଥା ନାଇଁ ହେଲେ କିନି ମତେ ଭଲ୍ ନାଇଁ ଲାଗେ। ଆର୍ ମୋର୍ କିନି ଆବାଜ ପୁରା ମଝି ମଝି ଦବି ଯାଉଥିଲା। ତ ଗରମ ବହୁତ ହେଇଯାଇଥିଲା ବେଲକେ ଖାଁସି ଛାଡୁ ନାଇଁ ଥିଲା, ଲେକିନ୍ ଏବେ ମୋର୍ ଭଲ୍ ଅଛେ, 2-4 ଦିନ ଥି ଭଲ୍ ହେଇଯିମି। ତ କୁରକୁଇଟ୍ ଟିକେ ଭାଜ୍ମା ଚାଲନ୍। ମା ଦେଇଛନ୍ ଦେଶୀ କୁରକୁଇଟ୍। ଆପଣମାନଙ୍କର ସାଇଡ଼୍ କେତେ ଟଙ୍କା କେଜି ବତାବେ? ଆମର୍ ସାଇଡ଼୍ 80 ଟଙ୍କା କି 120 ଟଙ୍କା ଏନ୍ତା କାଣା କହୁଥିଲେ, ମତେ ଠିକ୍ ସେ ସୋର୍ ନାଇଁ ନା, ବତାବେ ମତେ। ଇ ହାର୍ଟର ମତଲବ କାଣା ବତାବେ ମତେ ତ, ମତେ ଭଲ୍ ଲାଗ୍ସି ବସ୍ ଏନ୍ତା ବନାସି ଥିଲେ। କାରଣ ମୁଇଁ ଜାନି ନାଇଁ ଥିଲି, ଯେତେବେଲେ ନୂଆ ଜିନିଷଟା ଶିଖ୍ଲି କିନି ମୁଇଁ ସେ ଜିନିଷଟା ବହୁତେ ୟୁଜ୍ କରସି। ଦିନେ କିନି ତିନ୍ ଚାର୍ ପ୍ରକାର ତୁନ୍ ଶାଗ୍ ହେଇଯାଏସି, ଆର୍ ନାଇଁ ହେଲା ଦିନେ କିନି ଗୁଟେ ବି ମିଲବାର୍ ବହୁତ ମୁସ୍କିଲ୍ ଥିସି। ହେଥିର୍ଲାଗି ତ କହେସନ୍ ପରେ, "खाने के दाने दाने पर लिखा होता है खाने वाले का नाम।" ଆରୁ ଦେଖ, କାଲି ଦାଏଲ୍ ରାନ୍ଧିନି, କାଲି ମଟନ୍ ରାନ୍ଧିନି, ସାରୁ ତୁନ୍ ଥିଲା, ମାନେ ମୋର୍ ବହୁତ ହି ଫେଭରେଟ୍। ତ କାଣା ସେ ଖାଇସି ବାଗି ଲାଗୁଥିଲା ଜିନିଷ। ଲେକିନ୍ ଏଜ୍ ଦେଖଲା ବେଲକେ ଯେ ନା ତୁନ୍, ନା ତରକାରୀ, ନା ଝୋଲ୍, କୁରକୁଇଟ୍ ଆଲୁ ଟିକେ ଭାଜ୍ମା। ହେସି ହେନ୍ତା କେବେ କେବେ ହେସି ଆରୁ। କାଲି ଦାଏଲ୍ ଖାଇଛି ମୁଇଁ ନାଇଁ, ଆଜ୍ ଯଦି ଦାଏଲ୍ ଖାଇମୁ ଫେର୍ ପେଟ୍ ଖରାପ ଗଡ଼ବଡ଼ ହେଇଯିବା। ଲୋକମାନେ କେନ୍ତା ଡେଲି ଡେଲି ଦାଏଲ୍ ଖାଇସନ୍ ଯେ ମୁଇଁ ନାଇଁ କହିପାରେ। ଲେକିନ୍ ଆଘ ଆମେ ବି ଖାଉଥିନୁ, ଲେକିନ୍ ଏବେ କିନି पेट गड़बड़ हो जाता है, आना जाना डॉक्टरखाना लगा रहता है। ଇଟା କିନି ଦେଶୀ କୋରକୋଇଟ୍ ଆରୁ ମା ଦେଇଥିଲେ, ତ ମୁଇଁ ଭାବଲି ଚାଲ ଇଟାକେ ହିଁ ଭାଜି ଦେସି ବୋଲିକରି। ତ କାଟବାରେ ଯେତେ ଅସୁବିଧା ହେସି ଯେ କାଣା କହେବ। ଏଥର କିନି ବଡ଼୍ ଚଖୁ ଗୁଟେ ଆନମି, ଯେନ୍ତି କି ଚରକୋ ଚରକୋ କାଟି ହଉଥିବା, ଯେନ୍ତା ମୋର୍ ଜୁବାନ୍ ବାଗି। ତ ହେନ୍ତାଟା ଗୁଟେ ଆନମି, କାରଣ ଏଥି କିନି କାଟି ନାଇଁ ହୁଏ। ତ ଏଇନା ମୁଇଁ କାଟି ଦଉଥିଲି, ପହେଲା କିନି କାଟି ଦେସି, ତାପରେ ଯାଇକରି ଇଟାକେ ଧୁଇମି ବୋଲିକରି ଏଖା କିନି ପହେଲା କାଟି ଦଉଛେଁ, ତାପରେ ଧୁଇମି। ତ ଭାତ୍ ମୁଇଁ ରାନ୍ଧି ଦି ସାରିଛେଁ ନା, ଭାବୁଥିଲି ଯେ ଇଟା ଟିକେ ଝୋଲ୍ କରମି ବୋଲିକରି, ଫିର୍ ଭାବଲି ନାଇଁ, ଭଜା କରିଦେସି। ଝୋଲ୍ କଲେ କିନି ବହୁତଟେ ହେଇଯିବା ବୋଲିକରି। ତାପରେ ମୁଇଁ ଏଟାକେ ଭଜା କରିଦେଇଥିନି, ଖାଲି କୋରକୋଇ ଟିକେ ଭଜା କରମି। ଆର୍ ଦୁଇଟା ତ ଯାଇଛନ୍ ଆମର୍ ସ୍କୁଲ, ତ ହେଥିର୍ ଲାଗି ଇ ଦୁଇଟା ଯଦି ଥିଲେ କିନି ଆଲୁ ମିକ୍ସ କରିକରି ଭାଜିଥିତି। ତ ତାପରେ କିନି ମୁଇଁ ଧୁଇ ଦେଇଥିଲି ଗରିଆର୍ ପାଏନ୍ ତି ଚୁଆଁ ଶାଲ୍କେ। ଆଜ୍ ଧୁଇ ନାଇଁ ଯାଇଥିଲି ନା, କେତେ ଆନା ଜାନା ହଉଥିମି ବୋଲିକରି। ତ ସକାଲେ ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରିଥିଲି, ଏବେ ଛୋଟିଆଟେ ଗୁଟେ ଭିଡ଼ିଓଟେ ମୁଇଁ ସେୟାର କରିଦଉଛେଁ, କାରଣ ଗୁଟେ ଇନଫରମେସନ୍ଟେ ଦେବାର୍ ଥିଲା କୋଶଲ ସୁନ୍ଦରୀ ବାବଦକେ ନେଇକରି। ଆର୍ ଯଦି ବେଶୀ କିଛି ଜାନବାର୍ ଅଛେ କିନି, ହେଟା ସେଫ୍, ମାନେ ବହୁତ ହି ସେଫ୍ ନମ୍ବର, ସେ ଦାଦାର ନମ୍ବର ଏ, ଯେନ୍ ଦାଦାଟା ଏଇଟା କିନି, ମାନେ ଅର୍ଗାନାଇଜ୍ କରସନ୍, ସେ ଦାଦାର ନମ୍ବର ଏ। ତମେ ସେ ନମ୍ବରରେ ହ୍ୱାଟ୍ସଅପ୍ କରିକିରି କି ତମେ କଲ୍ କରିକିରି ବି ତମେ କିଛି ବି ବୁଝି ପାରବ। ହେନ ଯେ ନମ୍ବର ଦିଆ ହେଇଛେ, ତ ତମେ ଟିକେ ଭଲସେ କରି ପଢ଼ି ପକାବ। ତ ସେନର୍ ସବୁ ଅପଡେଟ୍ଟା କିନି ଧୀରେ ଧୀରେ ଆସବାର୍। ଆର୍ କୋଶଲ ସୁନ୍ଦରୀର ଯେନ୍ ପ୍ରୋଗ୍ରାମର ଯେତେବେଲେ ପ୍ରାଇଜ୍ ମିଲବା, ଯେତେବେଲେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ବଛା ଯିବା, ସେଟା ବି ଗୁଟେ ଜାଗା ଡିସାଇଡ୍ କରାହେସି। ଆର୍ ସେ ଜାଗାରେ ଯାଇକରି ଯେନ୍ ମାନେ ବି ଭାଗ ନେଇଥିସନ୍, ସେମାନେ ଉପସ୍ଥିତ ରହେସନ୍। ଆର୍ ଯାହା ଯାହାକେ ଯେନ୍ତା ଯେନ୍ତା ପ୍ରାଇଜ୍ ଦେବାର୍ ଥିସି, ସେଟା ସେନ୍ତା ସେନ୍ତା ପ୍ରାଇଜ୍ ଦେସନ୍। ତ ମୋର୍ ଖାଇରି ଟୁଣ୍ ଦେଖୁଛ, କାଣା କାଣା ଖାଇତି ଯେ କେଜାନି। ତ ଏବେକା କିନି କଦଲୀ ଖାଇନି, ତାପରେ ମ୍ୟାଗି ଖାଇନି, ତାପରେ ଜନା ପୁଡ଼ଉଛେଁ, ତାପରେ ମିକ୍ସଚର୍ ବିସ୍କୁଟ୍ ବାହାର କରୁଛେଁ। ମାନେ ଏତ୍କି ଖାଏସିଁ ଯେ କିନି ଖାଏବାରେ ତ ମୋର୍ କଣ୍ଟ୍ରୋଲ୍ ନାଇଁ ନା, ଆର୍ ବାକି ଜିନିଷ୍କେ ଆର୍ ମୁଇଁ କାଣା କହେମି। ତ ଇନ ତାପରେ କିନି ଇଟା ସବୁ ମୁଇଁ ମସଲା ଆରୁ ହଲ୍ଦି ଗୁଣ୍ଡ, ତାପରେ ନୁନ୍ ନୁନା ସବୁ ଦେଇ ଦେଇଥିନି ନା କିନି, ତ କଢ଼େଇରେ ଟିକେ ଟିକେ ଲଟକି ଯାଉଥିଲା। ଦେଖ, ଟିକେ ଭାଜି ନାଇଁ ହେଇଥିବାର୍, ପୁରା କଚା ଥିବାର୍ ଦେଇଦେବ ବେଲେ କିନି ହେନ୍ତା ହେକା ଲଟକି ଯାଏସି। ଆଲୁ ଭଜା ହଉ କି କୋରକୋଇଟ୍ ଭଜା ହଉ କି ପୁଟଲ୍ ଭଜା ହଉ, ହେନ୍ତା ଏକା ଲଟକି ଯାଏସି। ଟିକେ ଭାଜି ହେବା, ତାପରେ ଯାଇକରି ଦେବ ବେଲେ ଯେ ଭଲ୍ ହେସି। ତାପରେ କିନି ଇନ ମିକ୍ସଚର୍ ଆର୍ ବିସ୍କୁଟ୍ କରି ବାହାର କରି ପକାନି। ଏତ୍କିଟା ଜିନିଷ୍ ମୁଇଁ ଖଉଛେଁ ଯେ କାଣା କହେମି ଆରୁ, ମାନେ ମତେ କିନି ଭୋକ୍‌ର କଣ୍ଟ୍ରୋଲ୍ ହି ନାଇଁ ନା, ଭୋକ୍ ଉପରେ କଣ୍ଟ୍ରୋଲ୍ ହି ନାଇଁ ନା। ଇ କଣ୍ଟ୍ରୋଲ୍ ଲାଗି ପୁରା ମେଡିସିନ୍ ଖାଉଥିଲି। ଆର୍ ମତେ କିନି ଲିଙ୍କ୍ ଦେବ ବୋଲିକରି କମେଣ୍ଟ କରିଥିଲେ, ତ ମୁଇଁ ସେଥିର୍ ଲିଙ୍କ୍ କିନି ଖୁଜି ଖୁଜି ଅଥା ହେଇଗଲି ନା, ନାଇଁ ମିଲୁଛେ। ତ ଯେନ୍ଟା କି ଭାରତୀ ସିଂ ପ୍ରମୋଟ୍ କରିଥିଲେ କିନି, ହେଇତିଟା ଏଖା ମୁଇଁ ତାକର୍ ଆଇଡିରୁ ହିଁ ମଗେଇଥିଲି। ତ ତାକର୍ ଆଇଡି ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରିଦେମି। ତ ଇନ ଇଟା ବଜାରରୁ ଆସ୍ଲା ବେଲେ କିନି ହୋଲି ଖେଲିକରି ସିଆଡ଼ୁ ଫେର୍ ଥଣ୍ଡା ଗୁଟେ ଆନିକରି ଆସିଥିଲି। କେନ୍ ପ୍ରକାର ଥଣ୍ଡା ପିଉଛନ୍ ଦେଖ, ଆର୍ ମୁଇଁ ବି ଢୁକେ ବାଗି ମାରି ଦେଇଛେଁ ଏଥି, ଫେର୍ ଖାଁସି ହଉଥିଲା ଫେର୍ ବି ମତେ। ତ ଚାଲନ୍ ଫେର୍ ଭିଡ଼ିଓଟା କିନା ଶେଷ କରୁଛେଁ, ବାଏ।